ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ଟିକେ ଭଲ୍ ନାଇଁନ, ଆଉ ଭଲ୍ ମାନେ ଥଣ୍ଡା ଫଣ୍ଡା ହେଇଗଲା, ଗାଁ ଯିବାର ଲୋ ଏଇଟା ହେଇଯାଇଛେ। ତ ଆପଣମାନେ ମୋର୍ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ଆଜିକା ଦେଖୁନ୍, ଆଜିକା ଗିଣ୍ଡୋଲା ମନ୍ଦିର ଯେନ୍ ଯେନ୍ ମାନେ ନାଇଁ ଦେଖି ବେଲେ ଦେଖିନଉନ୍ ମୋର୍ ବ୍ଲଗ୍ରେ ଏକା। ଆଉ ଯେନ୍ ଯେନ୍ ମାନେ ଦେଖିଛନ୍ ବେଲେ ସମସ୍ତେ ଏକା ନାଇଁ ଜାନିଥିବେ। ଆଉ ଯେନ୍ ଯେନ୍ ନୁହେଁ ଦେଖନ୍ ବି ଆଉ ବାହାରେ ମୋର୍ ବ୍ଲଗ୍ ଦେଖସନ୍, ସେମାନେ ସମସ୍ତେ ଦେଖିପାରବେ। ତ ଆଜି ଆମେ ଏଇଟା ଗେଟ୍ ଟୁଗେଦର କରବାର୍ ଲାଗି ଆସିଥିଲୁ, ଆମ ମେଟ୍ରିକ୍ କ୍ଲାସ୍ର ସବୁ ଯେତେ ଆମେ ଥିଲୁ ପିଲା ଟୁକେଲ୍ ସମସ୍ତେ ଏଇଟା ଆସିଥିଲୁ। ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ସି ଫ୍ରେଣ୍ଡ ମାନେ, ଯଦି ଭଲ୍ ଲାଗ୍ସି ବେଲେ ଲାଇକ୍ କରବେ, ଲାଇକ୍ ସେୟାର କରବେ, ଆଉ ଯଦି ଭଲ୍ ନାଇଁ ଲାଗେ ବେଲେ ଆଉ କାଣା କରବେ, ଟିକେ ଦେଖିବେ ଆଉ ବି ପଲେଇ ଯିବେ। ତ ଆପଣମାନଙ୍କୁ ମୋର୍ ରିକ୍ୱେଷ୍ଟ ଏ, ଫୁଲ୍ ୱାଚ୍ କରବେ, ଟିକେ ଦେଖିକି ନାଇଁ ଯିବେ। ଭିଡିଓରେ କାଣା ଅଛେ କାଣା ନାଇଁ କେନ୍ତା କରି ଜାନବେ ଆପଣମାନେ ଯଦି ଫୁଲ୍ ୱାଚ୍ ନାଇଁ କରବେ ବେଲେ? ତ ଆପଣମାନଙ୍କୁ ଇ ଭିଡିଓଟା ନେଇକେ ବହୁତ ଭଲ୍ ଲାଗ୍ବା, ଫୁଲ୍ ଏନ୍ଜୟ ହେଇଛେ ଫ୍ରେଣ୍ଡ। ଆପଣମାନଙ୍କୁ ବି ହେନ୍ତା ଏନ୍ଜୟ କରମି ବୋଲି ମୁଇଁ ଭିଡିଓଟା ବନେଇଥିଲି। ଆଉ ଆପଣମାନେ ବି ଭିଡିଓ ଦେଖିକରି ଏକା ଏନ୍ଜୟ କରୁନ୍। ଦେଖୁନ୍, ନଦୀରେ ପାନି ତାର୍ ମାନେ କମ୍ କମ୍ ଆସୁଥିଲା, ବେଶୀ ନାଇଁ ଆସୁଥିଲା, ଯେ ଛୁଆମାନେ ବେଶୀ ଉତ୍ପାତ ହଉଥିଲେ। ତ ଆପଣମାନଙ୍କୁ ମୋର୍ ଭଏସ୍ ଓଭରଟା ଭଲ୍ ନାଇଁ ଲାଗୁଥିବା ଆଉ ଥଣ୍ଡା ବି ହେଇଯାଇଛେ କି ହେଥିର୍ ଲାଗି ମୁଇଁ ଭଏସ୍ ଓଭର ବେଶୀ ନାଇଁ ଦିଏ। ତ ଆପଣମାନେ ଏଠୁ ଏକା ଏନ୍ଜୟ କରୁନ୍ ଆଉ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ ଆଉ କିନି ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ବି ସେୟାର ବି କରିନେବେ। ତ ଠିକ୍ ଅଛେ ଫ୍ରେଣ୍ଡ, ଆପଣମାନେ ମୋର୍ ଭିଡିଓରେ ଯୋଡ଼ି ଥାଉନ୍। ହେନୁ ସବୁ ଲୋକ୍ ଠିଆ ହେଲେ ମା, ଉଠେ ସେ ତାକେ ଦେମା। ଇ ଆମର କହ୍ନା ଗଲି ଆଲୁ। ଆଉ ଶୁନ, ହେନୁ ପିଲା ଦୁଇଟାକେ ରଖମା କି ଭଲ୍ କରି ପାନି ଦେବେ। ପିଲାମାନେ ହେଲେ ବୁଡ଼ାବେ। ଇ ଲାଇନ୍, ସେ ଲାଇନ୍, ଯୋଡ଼େ ଲାଇନ୍ ହଉ କି ଗୁଟେ ଲାଇନ୍ ହଉ। ଠିକ୍। କାଣା କେ ଦୌଡ଼ୁଛ ଏଟା? ହାରିଯିବ ନ। ହଏ। ହେଁ? କାଣା? ହଁ, ରୁକି ଦେସି ହେଲେ। ଯେ, ଆନୁ ବୁଡ଼େଇ ଦେ। ହରିପ୍ରିୟା, ଏ ହରିପ୍ରିୟା, ଇଆଡ଼େ ଦେଖ। Pink colour. Photo ଘିଚେ, ଫଟୋ ଘିଚେ, ଫଟୋ ଘିଚେ। ଦେଖ, ହାଇ କର। ଏ ନିନି, ନିନି, କାହିଁ ଗଲୁ ଇଆଡ଼େ? ଏ ଧର ଲୋ, ମୋଟା ଏହା କରି ନିଅ ସବେ। ଭିଡିଓ ବନା, ଭିଡିଓ ବନା। ଭିଡିଓ ତ ବନଉଛେଁ। ହେଁ? ଧର, ଏ କରି ନିଅ ଭିଡିଓ। ଇ ସମକୁ ଜାନେ, ବସମୁ, ଏତୁ ବସମୁ। କରି ନିଅ ଟିକେ। ଆସ ହୋ, ହେନ୍ତା ବସି ନେବ। ଜନ କହବ। ଟିପୁ ଟିପୁ ବର୍ଷା ପାନି, ପାନି। ପାଏନ୍ ଅଛି ପରେ। ହଁ, ହେଲା। ବାବୁ, ଟିକେ ଖସୁରି ତ। ଏଇଟା ଖସୁରି। ହଁ, ହେଲା। ହଁ। ନାଇଁ, କାଲିକା ପଲାମି ତ ହେଇଯାଇଥିଲି, ହେଲା। ମୋରଟା କିଏ ନା କରିନିଅ।